ଅଷ୍ଟ ପାଟ ବଂଶୀ ନାରୀ ତୁମରି ଗୋ କହ ମୁରଲୀଧାରୀ, କହ ମୁରଲୀଧାରୀ। ଅଷ୍ଟ ପାଟ ବଂଶୀ ନାରୀ ତୁମରି ଗୋ କହ ମୁରଲୀଧାରୀ। ଆଠ ଗୋଟି ନାରୀ ହେ ଦେବ ମୁରାରୀ, ହେ ଦେବ ମୁରାରୀ। ଆଠ ଗୋଟି ନାରୀ ହେ ଦେବ ମୁରାରୀ, ହେ ଦେବ ମୁରାରୀ। ଆର୍ କେତେ ଗୋଟି ସୁତ ହେଲେ ତୁମରି ଗୋ କହ ମୁରଲୀଧାରୀ। ଅଷ୍ଟ ପାଟ ବଂଶୀ ନାରୀ ତୁମରି ଗୋ କହ ମୁରଲୀଧାରୀ। ନନୀଲୋ। ହଁ ଲୋ। ତାଙ୍କର ଅଷ୍ଟପାଟ ବଂଶୀ ନାରୀର ଛୁଆ ପିଲା କେତେଟା ଯେ ବାବୁ କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବହୁ? ଆର୍ ସଭା ଠାନେ କହେବ ମତେ, ଶୁଣିବେ ଜ୍ଞାନୀ ପଣ୍ଡିତେ ଗୋ, ଶୁଣିବେ ତ ଜ୍ଞାନୀ ପଣ୍ଡିତେ। ସଭା ଠାନେ କହେବ ମତେ, ଶୁଣିବେ ତ ଜ୍ଞାନୀ ପଣ୍ଡିତେ ଗୋ, ଶୁଣିବେ ତ ଜ୍ଞାନୀ ପଣ୍ଡିତେ। ଇଟା ଅଧମ ଅଏଠୁ ଲେଖେ ବିଚାରି ମୁରଲୀଧାରୀ। ଏ ମତେ କହ ବିସ୍ତାରି, ମତେ କହ ବିସ୍ତାରି ମୁରଲୀଧାରୀ। ନନୀ। ହଁ ଲୋ। ତାକର ଅଷ୍ଟପାଟ ବଂଶୀର ନାରୀର ଛୁଆ ପିଲା କେତେଟା ଯେ କହିଦେବେ। ଆଉ ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। କହିଦେବ। ପତ୍ରେ ଆସ ତ। କହ। ହଁ, ହଁ। କାଁ ବୋଇଲେ ମାଇ ଘରେ? କାଁ ବୋଇଲେ? ତମେ ତ ଆଠଟା ନାରୀ ବିହା ହେଇଥିଲ। ହଁ, ହଁ। ସେ ଅରିଜିନାଲଟା ଫେର୍ ବୁଲଛନ୍। ସେ ନାରୀ ମେଗର ଛୁଆ କେତେ କେତେଟା, ଝନେ ଝନେ କେ କେତେ କେତେଟା ଛୁଆ ହେଇଥିଲା ଫେର୍ ବୁଲଛନ୍। ଜଣକେ କେତେଟା? ହଁ, ହଁ, କେତେ କେତେଟା ଛୁଆ ହେଇଥିଲା? ଯେ ତୁମେ ମାଇ ଘରକେ କହ। ଆମେ ମାଇ ମାମୁ ଘର ବୋଲିକରି ଆସଲା। କେନ୍ତା କେନ୍ତା ଉଷଧ ହେଇକରି ଆଇଲା? ତୁଇ ତ କେତେ ଉଷଧ ହେଇକରି ଆଇଲା? ଜୋନ୍ ସାର୍ ଦେବେ ବୋଇଲୁ। ତୁଇ ବି ତ କହିଲୁ, କହି ପଠେଇଛନ୍ ଯିମା ଚାଲ ବୋଇଲୁ। କହି ପଠାଲେ ଯେ କେ ଜାନଛେ ବୁଆ, ଚଢ଼ନ୍ ମାଛର ମୁଡ଼େ ଠେଙ୍ଗା ହେବା ବୋଲି। ହେଲେ ପହେଲା ଯେ ଯାର୍ ମାମୁ ଘରକେ ଯାସି ଏନ୍ତା କରସନ୍? ତୋର୍ ମାମୁ ଘରେ ଏନ୍ତା କରସନ୍, ମୋର୍ ମାମୁ ଘରକେ ଗଲେ ନିକା ପହେଲା ଧରି ନେସନ୍ ଘରକେ ଖଟ୍ଟେ ପକେଇ ଦେସନ୍। ହଁ, ମୁଇଁ ତ ହେ କଥା କହୁଛେଁ, ପହେଲା ଭଞ୍ଜା ବତରା ବୋଲିକରି ଘରକେ ଡାକି ଦେତେ, ହଁ। ଖଟ୍ଟେ ପକେଇ ଦେତେ, ବସ ଗୋ ଭଞ୍ଜା ବୋଲତେ, ପାଏନ୍ ଗଡ଼େଇ ଦେତେ, ଗୋଡ଼ ଧୁଇବ ଯ ବୋଲତେ, ତାପରେ ଦୁଃଖର ଗଲା, ସୁଖର ଗଲା, ଯେନ୍ଟା ପଚରାବାର କଥା ପଚରାତେ। ହଏ, ଧାନ ଚଉଲ କେତେ ପାଲ, ତୁମର ମା ବୁଆ ଭଲ୍ ହେଇଛନ୍ କା? ନନୀଲା, ଏତେ ନିଶରାତି ଆମର ଭଞ୍ଜା କାହିଁ ଆସବେ? ସେ ତ ତାକର ମାର କୁଲେ ଶୁଇଥିବେ। ଆମର ଭଞ୍ଜା ତ ଛୋଟେ ଅଛନ୍। ହଁ। ଏତେ ନିଶରାତି କାହିଁ ଆସବେ? ସବୁବେଲେ ଶୁଇବେ ନ କାଁ? ଉଠଲେ ନ। ଠିକ୍ ଅଛେ। ଠିକ୍ ଅଛେ। ତ ମାଇ ଘରେ ବୋଲଛନ୍ ତୁମେ ଅଷ୍ଟପାଟ ବଂଶୀ ବିବାହ ହେଇଛ। ବେଶ, ବେଶ। ସେ ଅଷ୍ଟପାଟ ବଂଶୀର ପିଲା ଛୁଆ କେତେ? କେତେ କେତେଟା? ଝନେକେ କେତେ କେତେଟା ହେଇଛନ୍ ସେଟା ଫିର କହେ ପଡବା। ହବ, ଜଣକ କେତେଟା ତ? ହଁ, ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଜନୀ, ଆରେ ଅଷ୍ଟପାଟ ବଂଶୀ ମୋହର ପତ୍ନୀ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଜନୀ, ଅଷ୍ଟପାଟ ବଂଶୀ ମୋହର ପତ୍ନୀ। ଆଗୋ ଜଣକୁ 10ଟା ପୁତ୍ର। ଆଗ ଜଣକୁ 10ଟା ପୁତ୍ର। ଆରେ ଆଠ ଦଶା ମିଶି 80 ଯେ ହଇଲା। ଆଗ ଆଠ ଦଶା ମିଶି 80 ଯେ ହଇଲା। ଆରେ ଭାଗବତ ପଢ଼ି ପକା ଭାନୁ ସୁତା। ଲେଖେ କିରଟିର ବେଟା। ସଖା, ଗୁଟେ ରାନୀକେ 10ଟା, ବଏଲେ ଆଠଟା ରାନୀକେ ଆଠ ଦଶା 80। 80ଟା ମୋର୍ ପୁଅମାନେ। ଧନ୍ୟ ଗୋ ବୁଆ, ତୁଇ 80ଟା ଛୁଆର ବୁଆ ବଲ। ବିଶ୍ୱାସ କର ହୋ। 80ଟା ମୋର୍ ପିଲା। ଆର୍ ଇଟା ଭାଗବତ ଗ୍ରନ୍ଥରେ ଅଛେ। ଢୁକାବାର ଲାଗି ପତର ଫଡ଼ିଟେ ବନେଇଥିବୁ କାଁ ବୁଲଛେଁ। ଦ୍ୱାରିକା ନଗ୍ର ଦେଖିଛ? କେଡ଼େଟା ରେ ବା? ହାଁ? କେଡ଼େଟା? ହେନେ ରହେସନ୍। ଆହା। ବୁଠି କେତେ ଆର୍ 80ଟା କେତେ? ନନିଲା। ହଁ ଲୋ। ବାବୁ ବେଲେ ମୋର୍ 80ଟା ପିଲା ବଏଲେ। ହଁ। ନନି, ହଁ। ବାବୁ ଖାଲି 80ଟା ପିଲା ଜନମ କରିଥିଲେ। ହଏ ତ। ନନି, ହଁ। ଟୁକେଲ ଜନମ ନାଇଁ କରି। ଟୁକେଲ ଗୁଏଟ ଥିଲେ ତ। ଟୁକେଲ ମାନେ ବି ଜନମ କରିଥିବେ। ନନି, ହଁ। ହେ ଟୁକେଲ ମାନଙ୍କର କଥା ପଚରାମି। ବାବୁ ଖାଲି ପିଲା ଜନମ କରିଥିଲେ, ଟୁକେଲ ବି ତ ଜନମ କରିଥିବେ। କରିଥିବେ। ଏ ଦେବ ମୁରାରୀ ମୁରାରୀ, ଗିରିଧାରୀ ମୋର ଦେବ ମୁରାରୀ ମୁରାରୀ, ଗିରିଧାରୀ ମୋର ଦେବ ମୁରାରୀ ମୁରାରୀ। ମୁଇଁ କଥା ଗୁଟେ ପଚାରୁଛେଁ, କହ ବିସ୍ତାରୀ ଦେବ ମୁରାରୀ ମୁରାରୀ, ମୋର ଗିରିଧାରୀ ମୋର ଦେବ ମୁରାରୀ ମୁରାରୀ। ତୁମରି କେତଟି ସୁତା ବୁଝାଇବ ନନ୍ଦର ବେଟା। ତୁମରି କେତଟି ସୁତା ବୁଝାଇବ ନନ୍ଦର ବେଟା। କାଏଁ କାଏଁ ବୋଲି ନାମ ଥିଲା ତାଙ୍କରି ଦେବ ମୁରାରୀ ମୁରାରୀ, ମୋର ଗିରିଧାରୀ ମୋର ଦେବ ମୁରାରୀ ମୁରାରୀ। ନନିଲା। ହଁ ରେ ବହୁ। କେତେଟା ଟୁକେଲ ଜନମ କରିଥିଲେ ଯେ କହିଦେବେ। ହଏ। ଆର୍ ସେ ଟୁକେଲ ମାନଙ୍କର ନାଁ କାଁ କେନା ଯେ କହିଦେବେ। ହଏ। ନନି, ହଁ। ଆଗକେ କାଣା ହେଇଛେ ଜାନିଛ? କାଣା ରେ ବହୁ? ଆର୍ କେ ହେଲା ତୁମର ସମଧି କହେବ କରୁଣାନିଧି। ଆର୍ କେ ହେଲା ତୁମର ସମଧି କହେବ କରୁଣାନିଧି। ତୁମର ଜୁଏଁ ନାମ କିସ ଥିଲା କହ ବିସ୍ତାରି ଦେବ ମୁରାରୀ ମୁରାରୀ, ଗିରିଧାରୀ ମୋର ଦେବ ମୁରାରୀ ମୁରାରୀ। ନନିଲା। ହଁ ଲୋ। ସେ ଟୁକେଲ କାହାକେ ବିହା ହେଇଥିଲା ଯେ କହିଦେବେ। ହଏ। ତାକର ଜୁଏନ୍ ନା କହିଦେବେ। ହଁ। ଆର୍ ତାକର ସମଧିନ୍ ନା କହିଦେବେ। ହଁ। ଆଗକେ କାଣା ହେଇଛେ ଜାନିଛ? ହଁ ଲୋ ବହୁ। ଆର୍ ପୁରାଣକୁ ପଢ଼ି ଠିକ ଲେଖ ଏଠୁ ମୂର୍ଖ। ଆର୍ ପୁରାଣକୁ ପଢ଼ି ଠିକ ଲେଖ ଏଠୁ ମୂର୍ଖ। ଆର୍ ପୁରାଣର ନାମ ମତେ କହ ବିସ୍ତାରି ଦେବ ମୁରାରୀ ମୁରାରୀ, ଗିରିଧାରୀ ମୋର ଦେବ ମୁରାରୀ ମୁରାରୀ। କେନ୍ ପୁରାଣରେ ଅଛେ? କେନା ଗୋ ବାବୁ? ପତ୍ରେ ଆସ ତ। ଇଟା କେନ୍ ପୁରାଣରେ ଅଛେ ଯେ କହିଦିଅ। ତୋର ବୁଆର ମୁଡ୍ ପୁରାଣ ଦେଖିଛେ। ସଖା, କେତେଟା ପିଲା ବୋଲି ଯେ ତ କହିଦେଲା। ହଏ। 80ଟା ପିଲା ବୋଲି କରି। ଖାଲି ପିଲା ପିଲା ଜନମ କରିଥିଲେ କାଁ? ଟୁକେଲ ନେ ଜନମ କରି କାଁ? ଟୁକେଲ ଗୁଆ ଥିଲା ଭାରି ପିଲା। ସଖା, ମିଛେ 80ଟା ବୋଇଲେ ନି କେଁ? ତୁଇ ତ ଗୁଟେ ଦୁଇଟା କହେବାର କଥା ରେ। ବୋଇଲେ ମାଇ ଘରେ କହୁଛନ୍ କେତେଟା ଟୁକେଲ ଜନମ ହେଇଛନ୍, ଟୁକେଲ ଥିଲେ କି ନାଇଁ ଥାଇ? ବେଲେ ବେ। ଯଦି ବି ଥିଲେ କେତେଟା? ଟୁକେଲର ନାଁ କହେବ, ତମର ଜୁଏନ୍ ନାଁ କହେବ, ତମର ସନ୍ଦିନ ନାଁ ଫେର କହେବ, ଫେର ବୁଲଛନ୍। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଭାନୁ ଦୁହିତା, ଆର ଗୋଟିଏ ବୋଲିଣ ମୋହର ସୁତା। 80ଟା ଭିତରେ ଗୁଟେ ନ ଟୁକେଲ। ମାତ୍ର ଗୁଟେ ନ ମୋର ଟୁକେଲ। ଅଲି ଅଲିରେ ତାକୁ ଲାଳନ ପାଳନ ବଡ଼ କରାହେଇଛେ ବାବୁ। 80ଟା ପିଲା ଭିତରେ ଗୁଟେ ନ ଟୁକେଲ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଭାନୁ ଦୁହିତା, ଆର ଗୋଟିଏ ବୋଲିଣ ମୋହର ସୁତା। ଆଗୋ ସଚଲା ବୋଲି ତାର ନାମ, ତାର ନାଁ କହେବ ବୋଲିଥିଲି। ଆଗୋ ସଚଲା ବୋଲି ତାର ନାମ, ଆଗୋ ବନ ପର୍ବ ଠାରେ ଗୋ ପ୍ରମାଣ ରହିଛି। ଆଗୋ ବନ ପର୍ବ ଠାରେ ପ୍ରମାଣ ରହିଛି। ବାବୁ, ତାପରେ କେନ୍ତା ଅଛେ? ହେ ଅଏଁଠୁ କଲର ଚନ ପ୍ରାଣ ଧନ। ଅଏଁଠୁ କଲର ଚନ। ସଖା, ତମର ଝିଅର ନାଁ ହଉଛେ ସଚଲା। ସେ ସଚଲା କେନ୍ତା କଲା? ସେ ସଚଲାକେ ଚିତ୍ରସେନ ବଲେ ହରଣ କରିକରି ନେଇଗଲା। ବଲେ ଧରିକିରି ପଲାଲା ବଲେ ଉଧିଲିଆ। ହଁ, ହଁ। ଆହା। ଯେତେବେଲେ ଧରିକିରି ପଲେଇଗଲା, ସେଇ ଜାଗାରେ ଝଗଡ଼ା ହେଲା ବାବୁ। ହଏ, ହଏ। ତ ସେଇ ଜାଗାରେ ଯୁଧିଷ୍ଠିର ଦେବ ଆସିକରି ବୁଝେଇଥିଲେ ବାବୁ। କାଁ ବୋଲି ବୁଝେଇଥିଲେ? ଆଗ ଯୁଧିଷ୍ଠିର ଦେବ ତାକୁ ବୁଝାଇଲେ, ଅମରପୁରେ ତାକୁ ବିବାହ କଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ବନ ପର୍ବରେ ପ୍ରମାଣ। ଆରେ ମହାଭାରତକୁ ଦେଖିବ ସଜନୀ। ଅଏଁଠୁ କଲେ ରଚନ ଦୁଃଖୀ ଧନ ଗୋ, ସନ୍ଦେହ ଗଲା କି ମନ। ମୋର ଝିଅର ନାଁ ହଉଛେ ସଚଲା। ଆଚ୍ଛା, ଆଚ୍ଛା। ମୋର ଜୁଏନ୍ ନାଁ ହଉଛେ ଚିତ୍ରସେନ। ହଁ, ହଁ। ମୋର ସମଦିନ୍ ନାଁ ହଉଛେ ଇନ୍ଦ୍ର। ଇନ୍ଦ୍ର। ହେଲା କି ନି ବୋଲ? ଇହାଦେ ହେଲା କି ନି ଗୋ? ବନ ପର୍ବ ମହାଭାରତ ଗ୍ରନ୍ଥରେ ପ୍ରମାଣ। ଯଦି ଡାଉଟ ଲାଗୁଛେ ଟିକେ ଡୁଙ୍ଗି ଦେବ। ଜନାଲେ ବହୁ। ୱା, ୱା। ହେଲା କାଁ ବୋଲଛନ୍? ନନୀ। ହଁ। ହେଲା ନା ବୋଲେ ଘରକେ ଯ, ଯ ନା ବୋଲ। ହେଲା ନା ବୋଲେ ଘରକେ ଯ, କେନାଲ ତରା ତରା ଯିବ, ଏଁ? ତତେ ସରମ ନି ଆର୍ ମତେ ଗରମ ନି। ଗରମ ନି। ହେଲା ନା ବୋଲେ ଯ ନା। ନାଇଁ ଯ କେଁ? କାଁ ହେଲା? ତୋର ମୁହଁ ତ ଚାମୁଚ ଭଳିଆ ଦିଶୁଛେ। ଓଏ। ହେଲା ନା ବୋଲେ ଆମେ କାଣା ଇନୁ ଯିବାର ଲାଗି ଆଇଛୁ? ହାଁ? ଆମେ ଇନୁ ଯିବାର ଲାଗି ଆଇଛୁ। ଆର୍ ଯିବୁ ଦହି। ଆର୍ ମାଇ ଘରେ ଯଦି କନା ଗାଡ଼ିଛନ୍। ପାଟିଟେ ଲଦବାକେ ବାଉନେ। ଯଦି ଗୁଟେ ଢିଲଟେ ମାରିଛନ୍। ପଖଣ୍ଡେ ମାରିଦେବୁ। ଆରେ ରସଲତା ଗୋ ରାମା ବୋର। ରସଲତା ଗୋ ରାମା ବୋର। ହେ ମୁଇଁ ତ ପଚାରୁଛି ପ୍ରଶ୍ନ, ଦିଅ ଉତ୍ତର। ରସଲତା ଗୋ ରାମା ବୋର। ଶୁନୁଥ ବୋଲ। ଆଗୋ ଏରକାର ବନରେ ମୁଇଁ ଦେହ ତ୍ୟାଗ କଲି ଗୋ ମାଇ, ମୁଇଁ ଦେହ ତ୍ୟାଗ କଲି ଗୋ ମାଇ। କୃଷ୍ଣ ଭଗବାନ କେନେ ଦେହ ତ୍ୟାଗ କରିଥିଲେ? ଏରକା ବନକେ ଯାଇକରି ଶିଆଳି ଲତାରେ, ସେଇ ଜାଗାରେ ତାଙ୍କର ଦେହ ତ୍ୟାଗ କରିଥିଲେ। ହେଇଥିଲା। ଆଗୋ ଏରକାର ବନରେ ମୁହିଁ ଦେହ ତ୍ୟାଗ କଲି ଗୋ ମାଇ, ଦେହ ତ୍ୟାଗ କଲି ଗୋ ମାଇ। ସେ ସମୟର କଥା ଆଗୋ ରସଲତା, ସେ ସମୟର କଥା ଆଗୋ ରସଲତା। ଆଗୋ ଆଗୋ କିହେ ତ ନଥିଲେ ଗୋ ମୋର ସାଙ୍ଗର, ରସଲତା ଗୋ ରାମା ମୋର। କୃଷ୍ଣ ଭଗବାନ ତ ଏରକା ବନରେ ତାଙ୍କର ଦେହ ତ୍ୟାଗ କରିଥିଲେ। ହେଲେ ରାଧା କେନ୍ ବନରେ ଦେହ ତ୍ୟାଗ କରିଥିଲେ, ଇହାଦେ ପ୍ରଶ୍ନ କର୍ମା ବାବୁ। ଛାଡ଼ ବିଲା, ଗୁଲା ଗୁଲା ଛାଡ଼ି ଦେ। ଆଗ ତୁମେ କେଉଁ ବନକୁ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ? ଆଗ ତୁମେ କେଉଁ ବନକୁ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ? କହିବ ବୁଝାଇ ଆଗ ରାଧା ମାଇ, କହିବ ବୁଝାଇ ଆଗ ରାଧା ମାଇ, ଆଗ ରାଧା ମାଇ। ଆଗୋ କିଏ ରହିଥିଲା ଗୋ ତୁମର ସାଙ୍ଗର, ରସଲତା ଗୋ ରାମା ବର? ସଖା, ସଖା ହୋ, ତ ମାଇ ଘରେ କେନ୍ ବନକୁ ଯାଇକରି ଦେହ ତ୍ୟାଗ କରିଥିଲେ? ଆର୍ ତାଙ୍କର ଦେହ ତ୍ୟାଗ କଲା ସମୟରେ ତାଙ୍କର ସଙ୍ଗେ କିଏ ଥିଲା? କିଏ ଥିଲା? କୃଷ୍ଣ ଭଗବାନଙ୍କର ଦେହ ତ୍ୟାଗ କଲା ବେଲେ କୃଷ୍ଣଙ୍କର ସଙ୍ଗେ କିଏ ନାଇଁ ଥାଇ। ତ ରାଧା ଯେତେବେଲେ ଦେହ ତ୍ୟାଗ କରିଥିଲେ, ରାଧାଙ୍କର ସଙ୍ଗରେ କିଏ ଥିଲା? ଆଗ କହିଦେବ ତି ଠିକ ଠିକ। ଶୁଣିବେଟି ସଭାର ଲୋକ ଗୋ, ଶୁଣିବେଟି ସଭାର ଲୋକ। ଆଗ କହିଦେବ ତି ଠିକ ଠିକ। ଶୁଣିବେଟି ସଭାର ଲୋକ ଗୋ, ଶୁଣିବେଟି ସଭାର ଲୋକ। କହିବ ବୁଝାଇ ଆଗ ରାଧା ମାଇ, କହିବ ବୁଝାଇ ଆଗ ରାଧା ମାଇ, ଆଗ ରାଧା ମାଇ। ଆଗ ଅଏଠୁ ରସି ଆଗ ଜଳଇ କର, ରସଲତା ଗୋ ରାମା ବର। ସଖା। ହ୍ୟାଲୋ। କହ ସଖା, କେନ୍ ପୁରାଣ ଥି ଅଛେ? ଆର୍ ମୁଇଁ ଯେନ୍ଟା ପଚରାଲି, ଇ ଦେହ ତ୍ୟାଗର କଥା, ହଁ, ହଁ। ଇ କଥା ଟିକେ କହିଦେବେ। ଆଗୋ ମାଉସୀ, ତମର ଖାତା ଟିକେ ଖୁଲ। ଖାତା ଖୁଲ ବୋଲେ ଖୁଲ। ତୁମର ଭାଉଜକେ କହେବ ଯ, କହେବେ। ଏ, ତୋର ବୁଆ ହେଇଗଲା। ନନିଲା। ହ୍ୟାଲୋ। ମା ବାବୁ ବୋଇଲେ, ମୁଇଁ ତ ଏରକା ବନେ ମଲି। ଯେ ମୋର୍ ସାଙ୍ଗେ କେହେ ନେ ଥାଇ। ହଏ। ତାପନେ କେନ ମରିଥିଲେ? ତାକ ସାଙ୍ଗେ କେ ଥିଲା କି ନେ ଥାଇ ବୋଲଛନ୍। ହଁ। ନନି, ହଁ। ତାପନେ କେନ୍ ବନରେ ମରିଥିଲେ? ଯେ ତାକ ସାଙ୍ଗେ କେ ଥିଲେ କି ନେ ଥାଇ ବୋଲୁଛନ୍। ଥିଲା ଫେର୍ କହେବ, ନି ଥାଇ ବୋଲେ ଫେର୍ କହେବ। ନନି, ହଁ। ମା ବୋଲେ ଏଟା ବୁଝେଇ ଦେବାର୍ କେ ପଡ଼ବା। ହଏ। କଲା କାହ୍ନୁ ମୋର ସୁନା ବନମାଳୀ। ଆଚ୍ଛା ରେ। କଲା କାହ୍ନୁ ମୋର ସୁନା ବନମାଳୀ। Oh my God! ଆରେ ଯାହା ପଚାରିଲ ମତେ ସବାରେ କହେମି ଖୁଲି। ଆରେ ଯାହା ପଚାରିଲ ମତେ ସବାରେ କହେମି ଖୁଲି। କଲା କାହ୍ନୁ ମୋର ସୁନା ବନମାଳୀ। କହିଦେମା। ହଁ। ତାପରେ ଯାଇକିରି ଆମରଟା କହେମା। ହଁ। ଆଗୋ ଗୋପପୁରେ 8 ବର୍ଷ, ତମେ ଗୋପୀ ସଙ୍ଗେ କଲ ରାସ। ଆର୍ ଗୋପପୁରେ 8 ବର୍ଷ, ତମେ ଗୋପୀ ସଙ୍ଗେ କଲ ରାସ। ଆର୍ କଂସକୁ ବିନାଶ କରି ମାତା ପିତାକୁ ସଂକୁଲି। ଆର୍ କଂସକୁ ବିନାଶ କରି ମାତା ପିତାକୁ ସଂକୁଲି କଲା କାହ୍ନୁ ମୋର ସୁନା ବନମାଳୀ। ନନୀ ଲୋ। ହଁ ଲୋ ବୋହୂ। ବାବୁ ଗୋପରେ 8 ବରଷ ରହିଥିଲେ। ହଁ। ଗୋପୀମାନଙ୍କର ସାଙ୍ଗେ କେଲି କରିଥିଲେ। ହଁ। କଂସକେ ବିନାଶ କରି କରି, ହଁ, ବାବୁ ତାଙ୍କର ମା ବାପାକେ ଉଦ୍ଧାର କରିଥିଲେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ ମଥୁରାରେ 6 ବର୍ଷ, ତମେ ରହିଥିଲ ନନ୍ଦ ସୁତ। ଆର୍ ମଥୁରାରେ 6 ବର୍ଷ, ତମେ ରହିଥିଲ ନନ୍ଦ ସୁତ। ଆର୍ ଜରାସଣ୍ଢ ଝାଡ଼ି ଦେଲା, ରହିଲ ଦ୍ୱାରିକାପୁରୀ। ଆର୍ ଜରାସଣ୍ଢ ଝାଡ଼ି ଦେଲା, ରହିଲ ଦ୍ୱାରିକାପୁରୀ। କଲା କାହ୍ନୁ ମୋର ସୁନା ବନମାଳୀ। ନନୀ ଲୋ। ହଁ ଲୋ। ବାବୁ ମଥୁରାନ 6 ବରଷ ରହିଥିଲେ। ହଁ। ଜରାସଣ୍ଢ ଝାଡ଼ି ଦେଲା ଯେ, ଯାଇକରି ବାବୁ ଦ୍ୱାରିକାରେ ରହିଥିଲେ। ନନୀ, ହଁ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବୋହୂ? ଆରେ ଦାନବକୁ କଲ ନାଶ, ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ଆରେ ଦାନବକୁ କଲ ନାଶ, ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲି। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲି। କଲା କାହ୍ନୁ ମୋର ସୁନା ବନମାଳୀ। ନନୀ ଲୋ। ହଁ ଲୋ। ବାବୁ ଦାନବମାନକୁ ବିନାଶ କରିଦେଲେ। ହଁ। ପୃଥିବୀଟା ଉଶ୍ୱାସ ହେଇଗଲା। ହଁ। ସେନୁ ମୁଇଁ ନାରଦକେ ଡାକିଥିଲି। ହଁ। ସ୍ୱର୍ଗପୁର ଯିମି ବୋଲି କରି। ନନୀ, ହଁ। ବାବୁକେ ଡଖେଇ ପଠାବା ଲାଗି ମୁଇଁ ନାରଦକେ ଡାକିଥିଲି। ହେ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ଲୋ ବୋହୂ? ଆରେ ନାରଦ ଦ୍ୱାରିକା ଗଲେ, ବାବୁ ଗୋ ତୁମକୁ ଡାକି ଆଣିଲେ। ଆରେ ନାରଦ ଦ୍ୱାରିକା ଗଲେ, ବାବୁ ଗୋ ତୁମକୁ ଡାକି ଆଣିଲେ। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେଁ ଖୁଲି। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେଁ ଖୁଲି। କଲା କାହ୍ନୁ ମୋର ସୁନା ବନମାଳୀ। ନନୀ, ନାରଦ ଦ୍ୱାରିକାକେ ଗଲେ, ବାବୁକେ ଡାକି ଆନଲେ। ହଏ। ଆମେ ବାବୁ ସାଙ୍ଗେ ଦୁଇ ଜଣ ହେଇକରି ବୃନ୍ଦାବନକେ ଗଲୁ। ହଁ। ଇ ଜାଗାରେ କାଣା ହେଇଛେ ଜାନିଛ? ଆଗୋ ତୁମର କୁଲେ ମୋର୍ ମରଣ। ଆର୍ ହୋଇଥିଲା ଗୋ ମହନ। ଆର୍ ତୁମର କୁଲେ ମୋର୍ ମରଣ। ଆର୍ ହୋଇଥିଲା ଗୋ ମହନ। ଆର୍ ଅଧମ ଏଠୁ ଲେଖେ ପୁରାଣ ମାନକୁ କୁଲେ। ଆର୍ ଅଧମ ଏଠୁ ଲେଖେ ପୁରାଣ ମାନକୁ କୁଲେ। କଲା କାହ୍ନୁ ମୋର ସୁନା ବନମାଳୀ। ନନିଲା, ଯେତେବେଲେ ବୃନ୍ଦାବନକେ ଦୁହି ଜଣ ଯାଏସୁଁ, ମୁଇଁ ବାବୁକେ କାଣା ବଲସିଁ ଜାନିଛ? ହେ ପ୍ରଭୁ, ତୁମର ମୋହନ ବଂଶୀ ବାଜା ଯେ, ମୁଇଁ ତୁମର କୋଲେ ଶୁଇକରି ସେ ମୋହନ ବଂଶୀ ଶୁନମି ବଲସିଁ। ବାବୁ ଯେତେବେଲେ ମୋହନ ବଂଶୀ ବଜାସନ୍, ବାବୁର କୁଲେ ଶୁଇକରି ସେ ମୋହନ ବଂଶୀ ଶୁନି ଶୁନି କରି ମୁଇଁ ବାବୁର କୁଲେ ଦେହ ତ୍ୟାଗ କରି ଦେଇଛେଁ। ବୋଲେ ମରି ଯାଇଛ। ନନି, ମୁଇଁ ବାବୁର କୁଲେ ମରି ଯାଇଛେଁ। ବାବୁ ଜାନି ନାଇଁ ପାରଲେ ଯେ ରାଧା ମୋର୍ କୁଲେ ଶୁଇଛେ ବୋଲି କରି। ହେଲେ ମୁଇଁ ବାବୁର କୁଲେ ମରି ସାରିଥିଲି ନ। ମୋର୍ ମରବାରଟା ଖାଲି ବାବୁ ଜାନିଛନ୍, ଆର୍ ବାବୁର କୁଲେ ହିଁ ମୁଇଁ ମରିଛେଁ। ନନି, ଏଟା ଅଲେଖ ପୁରାଣରେ ଅଛେ। ଇ ନନିଲ, ଏଟା ହରିବଂଶରେ ଅଛେ, ଷଷ୍ଠ ଖଣ୍ଡରେ ଅଛେ, ଖୁଜଲେ ପାଇବ। ଯଦି ନାଇଁ ପାଇବ ବଲେ, ଆମର ଏଠୁ ଗୁରୁ ନିକେ ଛୋକର ମାଲକେ ଯିବ ଯେ ଆନବ ବଲ। ନନି, ଯେନ୍ଟା ପଚରେଇଥିଲ ହେଟା ହେଲା କେଁ ବଲ? ହେଲା କେଁ? ହେଲା ଯେ, ହେବାଟା ହେଲା ବଲେ। ଘରକେ ଟିକେ ନେତ ବଲେ ଭଲ ହେତା। ନନିଲା। ବାବୁ ବୋଲିଥିଲେ, ମୋର୍ ଗୁଟେ ଟୁକେଲ ତାର୍ ନାଁ ସଚଲା ବୋଲିଥିଲେ। ନନି, ହେ ଟୁକଲିର୍ କଥା ଫେର୍ ପଚରାମି। ହେ ଟୁକଲିଟାର କାଣା ଅଛେ? ତମେ ପରେ ତ୍ରିନାଥ କୃଷ୍ଣ, ହେ ଟୁକଲିଟା ଅଛେ କି ନାଇଁ ଅଛେ ଯେ ଇହା ଛିନି ଜଣା ପଡ଼ିଯିବା। ନନି, ହେ ଟୁକଲିର୍ କଥା ଫେର୍ ପଚରାମି। ଠିକ୍ ଅଛେ, ଆସେ। ହେ ରାଧିକା ବୋଲନ୍ତି ଦେବ ମୁରାରୀ, ଆର୍ ଅଷ୍ଟପଟ ବଂଶୀ ତୁମର ନାରୀ ଯେ, ଆଠଟା ନାରୀ ମଧ୍ୟରୁ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? ଆଗ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? କହ ମତେ ପୁରାଣରୁ ମହାମେରୁ, ଯଦି ସେବି ଅଛୁ ଗୁରୁ। ଯଦି ସେବି ଅଛୁ ଗୁରୁ ମହାମେରୁ, ଯଦି ସେବି ଅଛୁ ଗୁରୁ। ନନିଲା, ବାବୁଟା ଆଠଟା ରାନୀ। ଆଠଟା ରାନୀ ଭିତରୁ କେନ୍ ରାନୀ ସଚଲାକେ ଜନମ କରିଥିଲା ଯେ ସେ ରାନୀର ନାଁ କହିଦେବେ। ଆର୍ ଇଟା କେନ୍ ପୁରାଣରେ ଅଛେ କହିଦେବେ। ପତ୍ରେୟା ସତ, ଇଟା ପରେ ତ୍ରିନାଥ କୃଷ୍ଣ। ଇହା ଛିନି ଜଣା ପଡ଼ିଯିବା କେନ୍ତା କୃଷ୍ଣ। ନାଇଁ, ନାଇଁ। ଆରେ, ରାଣୀ ବାଣୀ। ମତେ ରାଣୀ ବାଣୀ ନାଇଁ ବଲବୁ। ଆଠଟା ଭିତରେ ଯେ ବି ହେତ ଜନମ କରିଥିବା। ବେଶ। ସେଟା ନାଁ କହେଲେ ଜାଗୁ। ସଖା, ତ ମାଇଁ ଘରେ ବୋଲଛନ୍, ତୁମେ ପରେ ସେ ତ୍ରିନାଥ କୃଷ୍ଣ ବୋଲ, ତୁମେ ବି ତ ସେ ସମ୍ପୂର୍ଣ୍ଣ ନା। ହଁ। ତୁମେ ପରେ ସେ ୱାସ୍ ବେଙ୍ଗର ସେଟା ପାଇଛ ଗୋ। ହଏ ଗୋ। ଏଥର ଦଣ୍ଡ ଜ୍ୟୋତି ଆୱାର୍ଡ ପାଇଛନ୍ ଏଥର। ହଁ। ଆଜ୍ ଜଣା ପଡ଼ବା ଯେ। ଆଜି ନାଇଁ ଜଣା ପଡ଼ବା କେନ୍ତା ସମ୍ପୂର୍ଣ୍ଣ ନାଗ। ଜଣା ପଡ଼ବା ଯେ। କି ଡେଣୁ ଯେ। ଶୁନୁଥ। ନାଗ, ନାଗ ଡେଣୁ କେତେବେଲେ ନାଇଁ ହଏ। ଶୁନୁଥ। ଶୁଭୁଛେ, କହ। ଆଗ ଜାମ୍ବବଙ୍କର ସୁତା ସେ ଜାମ୍ବବତୀ, ତା ଗର୍ଭୁ ଜନ୍ମିଲା ଏକ ଦୁହିତୀ। ଆଗ ଜାମ୍ବବଙ୍କର ସୁତା ସେ ଜାମ୍ବବତୀ, ତା ଗର୍ଭୁ ଜନ୍ମିଲା ଏକ ଦୁହିତୀ। ଆଗ ସଚଲା ବୋଲି ତାର ନାମ, ଆର ବନ ପର୍ବ ଠାରେ ଗୋ ପ୍ରମାଣ ରହିଛି। ଓ ଏଠୁ କଲେ ରଚନ ପ୍ରାଣ ଧନ, ମହାଭାରତ ପ୍ରମାଣ। ଜାମ୍ବବଙ୍କର ସୁତା। ଜାମ୍ବବତୀ। ଜାମ୍ବବତୀଙ୍କର ଗର୍ଭରୁ ସଚଲା ଜନ୍ମ ହୋଇଛେ। ମହାଭାରତ ଗ୍ରନ୍ଥ ବନ ପର୍ବରେ ଲେଖା ହୋଇଛେ। ବେଶ, ବେଶ। ହେଲା କି ନି ବୋଲ? ଇହାଦେ ହେଲା। ଏ ନାଲେ ବହୁ। ୱା, ୱା। ଇହାଦେ ହେଲା କି ନି ବୋଲଛ? ହେଲା ନା ବୋଲେ ଘରକେ ଯା ବୋଲ। ହେଲା ନା ବୋଲେ ଘରକେ ଯା। କାଁ ବୋଇଲ? ଘରକେ ଯା। ଆର୍ ଥରେ। ଘରକେ ଯା। ଆର୍ ଘରକେ ଯିମୁ? ଆମେ ମାମୁଁ ମଲା ବୋଲେ ଆଇଛୁ, ତମର ଯଦି ଦହି ମହି ଟିକେ ଦେବ। କାଁ ଯିର ମାମୁଁ? ଚାଟମୁ। ଇନ କେନ୍ସି ମାମୁଁ? ସଖା, କେନ୍ତା ସମ୍ପୂର୍ଣ୍ଣ ରାଜ୍ୟ ଜଣା ପଡ଼ବା? ଦ୍ୱାପର ଯୁଗରେ ତ ବୃନ୍ଦାବନରେ ମରିଗଲେ। ଆଗୋ କହ ମତେ କଲିର ଉତ୍ପତ୍ତି, କହ ମତେ କଲିର ଉତ୍ପତ୍ତି ଗୋ ମାଇ, ମଉନାବତୀ ଗୋ ମାଇ, ମଉନାବତୀ। କହ ମତେ କଲିର ଉତ୍ପତ୍ତି, କହ ମତେ କଲିର ଉତ୍ପତ୍ତି ଗୋ ମାଇ, ମଉନାବତୀ ଗୋ ମାଇ, ମଉନାବତୀ। ସଖା, ଆଗୋ କଲିରେ ହେଲ ଉତ୍ପତ୍ତି, କାହା ଗର୍ଭେ ରସବତୀ ଗୋ, କାହା ଗର୍ଭେ ରସବତୀ? କଲିରେ ହେଲ ଉତ୍ପତ୍ତି, କାହା ଗର୍ଭେ ରସବତୀ ଗୋ, କାହା ଗର୍ଭେ ରସବତୀ? ମାତାର ନାମ କହିବ ଝଟତି, ମାତାର ନାମ କହିବ ଝଟତି ଗୋ ମାଇ, ମଉନାବତୀ ଗୋ ମାଇ, ମଉନାବତୀ। କଲି ଯୁଗରେ କାହାର ଗର୍ଭରୁ ଜନ୍ମ ହେଲ ଯେ ତୁମର ମାନ ନାକ ହେବ? ଆଗୋ କେଉଁ ଦ୍ରବ୍ୟ ଧରି କରି ନାଭି କାଟିଲେ ତୋହରି ଗୋ, ନାଭି କାଟିଲେ ତୋହରି? କେଉଁ ଦ୍ରବ୍ୟ ଧରି କରି ନାଭି କାଟିଲେ ତୋହରି ଗୋ, ନାଭି କାଟିଲେ ତୋହରି? କହ କିଏ ତୋର ପିତା ଅଟନ୍ତି, କହ କିଏ ତୋର ପିତା ଅଟନ୍ତି ଗୋ ମାଇ, ମଉନାବତୀ ଗୋ ମାଇ, ମଉନାବତୀ। କେନ୍ ଦ୍ରବ୍ୟ ଧରିକରି ନାଭିକେ କାଟିଥିଲେ, ସେ ଦ୍ରବ୍ୟ ନାଁ କହେବେ, ତାଙ୍କର ବାପାର ନାଁ କହେବେ। ଆର୍ ଗୁଟେ କଥା କହେବେ, ଆଗୋ ତିନି ଯୁଗ ଗଲା ବିତି, ତୁମେ ମୋର ଜୀବନ ସାଥୀ ଗୋ, ତୁମେ ମୋର ଜୀବନ ସାଥୀ। ତିନି ଯୁଗ ଗଲା ବିତି, ତୁମେ ମୋର ଜୀବନ ସାଥୀ ଗୋ, ତୁମେ ମୋର ଜୀବନ ସାଥୀ। କଲି ଯୁଗ ରହିଲ କେଉଁଠି, କଲି ଯୁଗ ରହିଲ କେଉଁଠି ଗୋ ମାଇ, ମଉନାବତୀ ଗୋ ମାଇ, ମଉନାବତୀ। ସତ୍ୟ, ତ୍ରେତୟା, ଦ୍ୱାପର ତିନି ଯୁଗ ଗଲା ବିତି, ତୁମେ ମୋର ଜୀବନ ସାଥୀ। କଲି ଯୁଗେ ରହିଲ କେଉଁଠି? କଲି ଯୁଗରେ ତୁମେ କେନ୍ ଜାଗାନେ ରହିଥିଲ? ହଏ। ସେ ଜାଗାର ନାଁ ମଧ୍ୟ କହେବ। କହେବ। ବେ। ଆଗୋ କେଉଁ ପୁରାଣରେ ଅଛି, କହ ସନ୍ଦେହ ଲାଗୁଛି ଗୋ, କହ ସନ୍ଦେହ ଲାଗୁଛି। କେଉଁ ପୁରାଣରେ ଅଛି, କହ ସନ୍ଦେହ ଲାଗୁଛି ଗୋ, କହ ସନ୍ଦେହ ଲାଗୁଛି। ମୂର୍ଖ ଅଇଁଠୁର କରାମତି, ମୂର୍ଖ ଅଇଁଠୁର କରାମତି ଗୋ ମାଇ, ହଁ, ମମୁନାବତୀ ଗୋ ମାଇ, ମମୁନାବତୀ। ସଖା, କେନ୍ ପୁରାଣରେ ଅଛେ? ଇ କଥା ମଧ୍ୟ କହେବେ। କହିଦିଅ ବୋଲ। ମାଉସୀ। What is this ମାକଡ଼ କି? କହ ତୁମର ବହୁ କେ। ଯେନ୍ ଆଲେ ବହୁ। ୱା, ୱା। ବାବୁ ଘରେ କାଣା ପଚରଉଛନ୍? ତୁଣ ମୁଡ଼ ନାଇଁ ଫିଟେ। ନନେ। ହଏ। ବାବୁ ପଚରଉଛନ୍। ହଏ। ନନୀଲା। ହ୍ୟାଲୋ। ଦେହରେ ପଡ଼ିଲେ ପ୍ରମାଦ, ଗୁରୁ ବ୍ରାହ୍ମଣ ଶିର ଛେଦ। ନନୀ, ହଁ। ଆମର ଘରକେ ନିଶାରାତି ଆସିକରି, ହଁ, ଆମକୁ ପ୍ରଶ୍ନ ପଚରଉଛନ୍। ପଚରଉଛନ୍। ଯେତେ କହଲା ଶୁନେ ମନ ନାଇଁ ରହେ ତୋର ଧନ ଜୀବନ ତାଙ୍କର ସୁଖ କେତେ। ଯେତେ କହଲା ଶୁନେ ମନ ନାଇଁ ରହେ ତୋର ଧନ ଜୀବନ ତାଙ୍କର ସୁଖ କେତେ। ଆସବା କାଲ ଧରବା ବାଲ ପଡ଼ବୁ ଯମର ହାତେ। ହିଂସା କପଟ ଦାରି ଚୁରି ମନ ଭିତରେ ଅଛେ ପୁରି, ଠିକ ରଖିଥା ସୋର। ଯେନ୍ତା ଇଛୁ ହେନ୍ତା ପଲାବୁ ହେଜା ନାଇଁ ରହେ ତୋର। ବାଲ୍ମୀକି ମୁନି ସାରଳା ଦାସ, ବ୍ୟାସଦେବ ମୁନି ପକାଲେ ଫାସ। ଚେରମୂଲ କେ ଭରି ଶୁଣି ହେଇକିରି ଭାଟି ବନାଲେ, ମଦ କଲେ ତିଆରି। ଯେନ୍ତା ମଦ ତିଆରି ହେଲା, ସଂସା ଯାକର ମହକି ଗଲା, ପହଞ୍ଚି ପଡ଼ଲେ ଲୁକେ। କେ ପିଇଲା ବୁତଲେ ଶେଷରେ, କେ ପିଇଲା ଢୁକେ। ସନକ ଜନକ ଭୂଷଣ୍ଡ ପକ୍ଷୀ, ଉଦ୍ଧବ ଅଙ୍କୁର ନାରଦ ଦେଖି, ସେ ମଦକେ ଦେଇଥିଲେ ଚାଖି। ଥରେ ଦେଇଥିଲେ ଚାଖି ଯେ ନିଶା ଯୁଗ ଯୁଗ ନାଇଁ ଗଲା ଫାକି। ସେ ମଦକେ ପାସରି ଦେଲୁ, ଆରି ମହଲି ମଦା ଘାଟି ହେଲୁ। ଠିକ ରଖିତା ସୋର, ଯେନ୍ତା ଇଛୁ ହେନ୍ତା ପଲାବୁ। ହେଜା ନେ ରହେ ତୋର କି ପିନ୍ଧଲା ବସନ ବି ନେ ରହେ ତୋର। କେନ୍ତା ସମ୍ଭବ? ସେ ମଦ କେନ୍ତା, ଯେନ୍ତା କି ହରିର ରସ, ସେଟା ହଉଛେ ମଦ। ବାବୁ ମହୁଲି ଥି ଘାଟି ହେଇଛନ୍। ଆର୍ ଇନକେ ଆସିକରି ନନୀ, ହଁ। କଲି ଯୁଗେ କେନ୍ ରୂପେ ଜନମ ହେଇଛ? ହଁ। ତୁମର ମା ବାପା କିଏ? ତୁମେ କାଣା ଖାଉଥିଲ? ତୁମର ନାଭି କାଁଥି କଟା ହେଇଥିଲା ବୋଲୁଛନ୍। ହଁ। ନନୀ। ବୋଲେ ଆମେ ପିଉଛୁ ମଦ। ବାଧ୍ୟ। ତୁମେ ନିଶା ରାତି ଯେନ୍ କାଲେ ଆମର ଘରକେ ଆଇଛ, ନାଇଁ, ନାଇଁ। ବାଧ୍ୟ ମଦ ପିଇକରି ଆଇଛ। ନାଇଁ, ନାଇଁ, ଆମେ ହେଲୁ ମଦୁଆ। ଆମେ ମଦ ପିଇକରି ଇନକେ ଆଇଛୁ। ଆମେ ଗଞ୍ଜୁଆ। ହେଥିର୍ ଲାଗି ବି କଥା ଥି ଅଛେ। କାଣା ଅଛେ? ମହାଭାରତ ଥି ଲେଖା ହୋଇଛେ। କାଁ ବୋଲି? ଶୁଣ ଶୁଣ ସଭାଜନ ଝିଣ୍ଟି ଖେଲର କଥା। କୁରୁ ପାଣ୍ଡବ ଖେଲ ଖେଲାନୁ ହେଲେ ହରା ଜିତା। ପହଲା ଦୁସା ଆଲା ବେଗେ ରେ ରେ କାର ଗରି ଲାଗେ ଗରବ କରି ମନେ। ଯୁଧିଷ୍ଠିରକେ ପକାଲା ବିଧା ଯେ ଛିଦ୍ରି ପଡଲା ଠାନେ। ନିଜ ଦଲକେ ଦୁସା ଗଲା, ଦୁର୍ଯ୍ୟୋଧନ ଦେଖି ଉସତ ହେଲା। ଭୀମ ପଡଲା ଉଠି। ଗୁଟେ ଗଦା ଥି କୁରୁ ଦଲକେ ସବକୁ ଦେଲା କୁଟି। କର୍ଣ୍ଣ ଦୁସା ଦୁର୍ଯ୍ୟୋଧନ। ସବେ ହେଲେ ଅଚେତ। ଯେତେ ଥିଲେ ଅତକା। ଗୁଟେ ଗଦା ଥି ଭୀମ ପିଲା ସବକୁ କଲା ଛେତକା। ଠିକ ଜାନିକରି କଲେ ତ ବାବୁର ସାଙ୍ଗେ ଲାଗତି ନା। କାହାକେ ଛେତକା କରବ? ମାମୁ ଘର ବୋଲିକରି ଆଇଛ। ମାଇ ବୋଲିକରି ସମ୍ମାନ ଦେବ। ତମେ ବି ଭଞ୍ଜା ବୋଲିକରି ସମ୍ମାନ ଦିଅ। ଛେତକା କରା ନାଇଁ ହେସି। ଆମର ଭଞ୍ଜା ଏତେ ନିଶା ରାତି କାହିଁ ଆସବେ? ନନୀ, କେନର ଚୋର କି ଚୁହାੜ ହେଇଥିବାର ତୁମର ଭଞ୍ଜା ବୋଲି ନେବ ଯେ ଆମେ ଭଞ୍ଜା ବୋଲି ମାନିଦେମୁ? ନାଇଁ। ବିଲକୁଲ ନାଇଁ, ନିଶା ରାତି କାହିଁ ଆସବ? କଣ ଆସୁନ୍, ଆସୁନ୍, ରାତ ବି ହେଇଯିବା। ନନୀଲା, ଶୁଣୁଥ ବାଲା। କହିଦିଅ। ଟିକେ ରଚେ ଜାନିଛ କେ ନାଇଁ ଜାନି, ଜଡ୍ଡା ଝୁରି ବାଗିର ଆଗକେ ଫକ୍ କଲା ଫିକି ହଉଛ। ହଁ, ହଁ। ଏଟା ସପ୍ର ହେ। ହଁ, ହଁ। ଜଡ୍ଡା ଝୁରି ଘାଟ ଛଟକିସି। ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ପରେ ଥି ଛାଟ। ତୁମେ ସପ୍ର ନାଗ ହେଲେ ମୁଇଁ କଲେ ଚାହାଲି ନାଇଁ ହେବ। ଭେନ୍ ଦେଖି କରି ମାରବା ଯାବ ଯେ ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ପରେ। ତୁମର କାଲ ପୁରି ଗଲା ବୋଲିକରି କଲେଜ କେ ଡାକଲ, ନାଗର କାଲ ପୁରି ଗଲା ବୋଲିକରି। ଏଟା ନାଗ କେବେ ବି କାଲ ନାଇଁ ପୁରେ। ଶୁଣୁଥ। କହ। ଶୁଣୁଥ, ଶୁଣୁଥ। ଆଜି ଲାଷ୍ଟ ଫାଇନାଲ ନାଇଁ ହେବା। ଶୁଣ ମୋର କଲିର ଉତ୍ପତ୍ତି, ଆରେ ଶୁଣ ମୋର କଲିର ଉତ୍ପତ୍ତି ଗୋ କାହ୍ନୁ ଶ୍ରୀପତି। ଆରେ ଶୁଣ ମୋର କଳିର ଉତ୍ପତ୍ତି। ମୁଇଁ ଯେଉଁ ରୂପେ ଜନମିଲି ଆସି ଧରା ପୃଥି, ମୁଇଁ ଯେଉଁ ରୂପେ ଜନମିଲି ଆସି ଧରା ପୃଥି ଗୋ କାହ୍ନୁ ଶ୍ରୀପତି। ଆର୍ ଶୁଣ ମୋର କଳିର ଉତ୍ପତ୍ତି। ନନିଲା, ମୁଇଁ କେନ୍ ରୂପେ କଲି ଯୁଗେ ଜନମ ହେଇଥିଲି ଯେ ଶୁଣୁଥ। ଆରେ ସ୍ୱାମୀ ପଠାଇଲେ ମତେ ବାବୁ, ମୁଇଁ ଜନ୍ମିଲି ଧରାରେ ସତେ। ଆରେ ସ୍ୱାମୀ ପଠାଇଲେ ମତେ ବାବୁ, ମୁଇଁ ଜନ୍ମିଲି ଧରାରେ ସତେ। ଆର୍ ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମ ପତ୍ରେ ଥିଲି କ୍ଷିତି। ଆର୍ ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମ ପତ୍ରେ ଥିଲି କ୍ଷିତି। ଶୁଣ ମୋର କଳିର ଉତ୍ପତ୍ତି। ନନିଲା, ହଁ ଲୋ। ମୋର୍ ସ୍ୱାମୀ ମତେ ପଠେଇ ଦେସନ୍ ଧରା ପୃଥିବୀକେ। ହଁ। ନନି, ହଁ। ଯେତେବେଲେ ମୁଇଁ ଧରା ପୃଥିବୀରେ ଜନମ ହେସି, ହଁ। ଭୀମ ଭୋଇ ରୂପେ ଜନମ ହେସି। ହଁ। ଆଉ ଛୋଟ ଛୋଟ ହେଇକରି ସେ ପଦ୍ମ ପତ୍ରରେ ମୁଇଁ ଖେଲୁଥସି। ହଁ। ଇ ଜାଗାରେ କାଣା ହେଇଛେ ଜାନିଛ? ହଁ ଲୋ ବହୁ। ଆର ଧନେଶ୍ୱର ଦେଖି ମତେ ବାବୁ ଗୋ ଗୃହକୁ ନେଲେ ତୁରିତେ। ଆର୍ ଧନେଶ୍ୱର ଦେଖି ମତେ ବାବୁ ଗୋ ଗୃହକୁ ନେଲେ ତୁରିତେ। ଆର୍ ସତବତୀ ମୋର ମାତା କୋଳେ ଧରିଲେ ଝଟତି। ଆର୍ ସତବତୀ ମୋର ମାତା କୋଳେ ଧରିଲେ ଝଟତି। ଶୁଣ ମୋର କଳିର ଉତ୍ପତ୍ତି। ନନିଲା, ହଁ ଲୋ। ସେ ପଦ୍ମବନରେ ସେ ପଦ୍ମପତ୍ରେ ମୁଇଁ ଯେତେବେଲେ ଖେଲୁଥସି, ହଁ। ମୋର୍ ଧନେଶ୍ୱର ପିତା ଯାଏସନ୍, ହଁ। ଆର୍ ସେ ପଦ୍ମବନୁ ସେ ପଦ୍ମପତ୍ରୁ ମତେ ପାଛୋଟି କରି ଆନିକରି, ନେଇକରି ମୋର୍ ସତ୍ୟବତୀ ମାତାକେ ଦେଇଦେସନ୍। ଯେ ମୋର୍ ସତ୍ୟବତୀ ମାତା ମତେ କୁଲେ ଟୋପ କରି ଧରସନ୍। ବାବୁ ବୋଲିଥିଲେ, କାଁଥି ତୁମର ନାଭି କାଟିଥିଲେ? ହଁ, ହଁ। ଆର୍ ସୁବର୍ଣ୍ଣ କଟାରି ଧରି ହେ ମୋର୍ ନାଭି କାଟିଲେ ଶ୍ରୀହରି। ଆର୍ ସୁବର୍ଣ୍ଣ କଟାରି ଧରି ହେ ମୋର୍ ନାଭି କାଟିଲେ ଶ୍ରୀହରି। ଆର୍ କ୍ଷୀର ନ ପାଇ କାନ୍ଦଇ ମୁଇଁ ଝଟତି ଝଟତି। ଆର୍ କ୍ଷୀର ନ ପାଇ କାନ୍ଦଇ ମୁଇଁ ଝଟତି ଝଟତି। ଶୁଣ ମୋର କଳିର ଉତ୍ପତ୍ତି। ନନୀ, ସୁବର୍ଣ୍ଣ ଚକୁରେ ମୋର୍ ନାଭିକେ କାଟିଥିଲେ। ହଁ। ସେନ ମୁଇଁ କ୍ଷୀର ନାଇଁ ପାଇକରି କେତନି କେତେ କାନ୍ଦି ବସସି। ହଁ। ସେ କାନ୍ଦିକେ ମୋର୍ ମାତା ସହି ନାଇଁ ପାରସନ୍। ହଁ। ଇ ଜାଗାରେ କାଣା କରସନ୍ ଜାନିଛ? କେନ୍ତା କରସନ୍? ଆର୍ ମୋର୍ ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ଆର୍ ମୋର୍ ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ଆର୍ ସ୍ତନେ କ୍ଷୀର ବାହାରିଲା ଖାଏ ମନ କରି ଶାନ୍ତି। ଧନେ କ୍ଷୀର ବାହାରିଲା, ଖାଏ ମନ କରି ଶାନ୍ତି। ଶୁଣ ମୋର କଲିର ଉତ୍ପତ୍ତି। ନନି, ହଁ। ମୋର୍ ମାତା ସହି ନାଇଁ ପାରସନ୍ ମୋର୍ କାନ୍ଦିକେ। ହଁ। ଆର୍ ଧର୍ମ ଦେବତାକେ ଗୁହାରି କରସନ୍। ହଁ। ସେନ ମୋର୍ ମାତାର୍ ସ୍ତନରେ କ୍ଷୀର ଯେତେବେଲେ ହେଇଛେ, ହଁ। ସେ କ୍ଷୀର ମୁଇଁ ପାନ କରିଥିଲି। ମୋର୍ ମାର୍ କ୍ଷୀର ମୁଇଁ ଖାଇଥିଲି। ହଁ। ବାବୁ ବୋଲିଥିଲେ, କେନ୍ ପୁରାଣରେ ଅଛେ ବୋଲିଥିଲେ। ଆହା। ଆଗୋ ଲେଖ ପୁରାଣ ଦେଖ। ବାବୁ ଗୋ ଲେଖ ଏଠୁ ମୂର୍ଖ। ଆର ଲେଖ ପୁରାଣ ଦେଖ। ବାବୁ ଗୋ ଲେଖ ଏଠୁ ମୂର୍ଖ। 91 ପୃଷ୍ଠା ଫାଡ଼ ମନ କରି ଶାନ୍ତି। ଆର୍ 91 ପୃଷ୍ଠା ଫାଡ଼ ମନ କରି ଶାନ୍ତି ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଲିର ଉତ୍ପତ୍ତି। ନନିଲା, ହଁ। 91 ପୃଷ୍ଠାରେ ଅଛେ, ହଁ। ଅଲେଖ ପୁରାଣରେ ଅଛେ, ହଁ। ଖୋଜିଲେ ପାଇବ। ହଁ। ଯଦି ନାଇଁ ପାଇବ ବେଲେ, ଆମର ଏଠୁ ଗୁରୁ ଛୋକର ମାଲକେ ଯିବ ଯେ ଆନବ ବଲ। ହଁ। ଯେନ୍ଟା ପଚରେଇଥିଲ ହେଟା ହେଲା କେଁ ବଲ? ହେଲା କେଁ? ହେଲା। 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 ଯେନ୍ଟା ପଚରେଇଥିଲ ହେଲା। ହେଲା, କବାଟଟା ଟିକେ ଖୋଲି ଦିଅ ବଲ। କାଁ ହେଲା ରେ କହ? କାଁ ବୋଲି କେରା ତୁଇ? ନନିଲା। ହ୍ୟାଲୋ। କାଁ ବୋଇଲା ବଲ? ବାବୁ ବୋଲିଥିଲେ ମୋର 80ଟା ପିଲା। ହଁ। ନନି, ହଁ। 80ଟା ପିଲା ବୋଲିଦେଲେ ହେଇଯିବା? ନାଇଁ, ନାଇଁ, 80ଟା ପିଲା ବୋଲିଦେଲେ ହେଇଯିବା କେଁ? ପିଲାକେ ପିଲା ନି ବୋଲବୁ ଯେ କାଁ ବୋଲବୁ ସେ? ନନିଲା, ବଡ଼ ପିଲା ହେଇକରି କିଏ ଜନମ ହେଇଥିଲା ଯେ ହେଟା ପଚରାମି। ମୋର 80ଟା ପିଲା ବୋଲିଦେଲେ ହେଇଯିବା? ହେ ରାଧିକା ବୋଲନ୍ତି, ହେ ମାୟାଧର, ଆର୍ 80ଟା ହଇଲେ ତୁମର କୁମର ଯେ, ଜ୍ୟେଷ୍ଠ ପୁତ୍ର ନାମ କହ। ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ଆଗ ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ତାର ନାମ ବତାଇ ଦିଅ ନନ୍ଦର ପୁଅ, ଅଏଁଠୁର ଅଭିନୟ। ଅଏଁଠୁର ଅଭିନୟ ନନ୍ଦର ପୁଅ, ଅଏଁଠୁର ଅଭିନୟ। ନନିଲା। ହ୍ୟାଲୋ। ବାବୁ ପୁରା ତ୍ରିନାଥ କୃଷ୍ଣ। ଖାଲି ମୁଇଁ ତ୍ରିନାଥ କଲେଜ ବୋଲୁଛନ୍। କେନ୍ତା କଲେଜ ଯେ ଜନା ପଡ଼ିଯିବା। ବଡ଼ ପିଲା ହେଇକରି କିଏ ଜନମ ହେଇଥିଲା ଯେ, ସେ ପିଲା ନା କହେବ। ଆଠଟା ରାନୀ ଭିତରୁ କେ ରାନୀ ପହଲା ଗର୍ଭବାସ ଯେ ଥିଲା ଯେ ସେ ରାନୀ ନା କହେବ। ଆଉ ଇଟା କେନ୍ ପୁରାଣରେ ଅଛେ? ପତ୍ରେ ଆସ ତ। ଇଟା କେନ୍ ପୁରାଣରେ ଅଛେ ଯେ କହେବ? ଯେ ହେଲେ ତ ଯେଇଥିବା ହେଟା ତମେ ଗୁଆ ହୋ। ଏ ମାନେ ଆକ୍ଚୁଆଲି ପ୍ରକୃତ। ଏ ପିଲା ଘୁଇ ନାଇଁ ପାରେ। ଆଁ? ଘୁଇ ନାଇଁ ପାରେ। ମାଇ ଘରକୁ କହ। ଆଁ? ମନରେ ତୋହର ନା ଭାବ ଛୋଟ। ଛୋଟ ହେଲେ ମଧ୍ୟ ମୁଁ ବଡ଼ ଆଣ୍ଟ। ଲୌହ ଧାତୁ କଣ୍ଟା ପରି। ହଁ, ହଁ। ମନରେ ପ୍ରତ୍ୟେ ଲାଗୁଅଛେ ବେଲେ ପରୀକ୍ଷା କରିନେ ଧରି। ବର୍ତ୍ତମାନ ଟିକେ ଟ୍ରାଏଲ ମାରି ଦେଖ ବଲ। ଟେଷ୍ଟ ଟିକେ ପକେଇ ଦେଖ କେତେ କରେଣ୍ଟ ଅଛି। ରସଲତା ଗୋ ମାଇ ଭାନୁସୁତା। ଏ ମତେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ମତେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ରସଲତା ଗୋ ମାଇ ଭାନୁସୁତା। ଆଗୋ ପ୍ରଥମ ପୁତ୍ର ଜନମ। ହଁ ମାଇ ଗୋ, ରୁକୁଣୀ ଗର୍ଭ ଉତ୍ପନ୍ନ ଗୋ, ରୁକୁଣୀ ଗର୍ଭ ଉତ୍ପନ୍ନ। ଆଗୋ ପ୍ରଥମ ପୁତ୍ର ଜନମ। ହଁ ମାଇ ଗୋ, ରୁକୁଣୀ ଗର୍ଭୁ ଉତ୍ପନ୍ନ ଗୋ, ରୁକୁଣୀ ଗର୍ଭୁ ଉତ୍ପନ୍ନ। କାମଦେବ ଜନମିଲା ରତି ଦେବୀର ପତି ଏକା। ଆଗୋ କାମଦେବ ଜନମିଲା ରତି ଦେବୀର ପତି ଏକା ରସଲତା ଗୋ ମାଇ ଭାନୁସୁତା। ପ୍ରଥମ ପୁତ୍ର ଜନମ ରୁକୁଣୀ ଜନ୍ମ କରିଥିଲେ। କାମଦେବ ଜନ୍ମ ହେଇଥିଲା, ସେ ହଉଛନ୍ ରତି ଦେବୀର ପତି ଏକା। କାମଦେବ ରତି ଯେନେ ହଉ ଗୁଟେ ନେ ଥିବେ ସବୁବେଲେ ବାବୁ। ସଖା, ତ ଇ ସମୟକେ କେନ୍ତା ହେଇଛେ? ଆଗୋ ରତି କୁସୁମ ରାସୁର, ହଁ ମାଇ ଗୋ, ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ଆଗୋ ରତି କୁସୁମ ରାସୁର, ହଁ ମାଇ ଗୋ, ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ଆରେ ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ଆରେ ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା ରସଲତା ଗୋ ମାଇ ଭାନୁସୁତା। ପ୍ରଥମରେ ରତିକେ ସମରାସୁର ହରଣ କରି କରି ନେଇଗଲା। ଆର୍ ତାର ପୁରରେ ଯେତେବେଲେ ରଖଲା ବାବୁ, ରତି ଦେବୀ ମାୟା କରି ରହିଥିଲେ ସେ ଜାଗାରେ। ଜାଗାଥି ମାୟା ହେଇଯାଇଛନ୍। ତାପରେ 2 ନମ୍ବରରେ କାହାକୁ ଚୁରାଲା? କାହାକେ ଚୁରେଇଛେ? ଆଗୋ ରୁକୁଣୀ ଗର୍ଭୁ ଯେନ୍ ପୁତ୍ର ଜନ୍ମିଥିଲା ଗୋ ସଙ୍ଗାତ। ଆର୍ ସମରାସୁର ସେ ପୁତ୍ର ରାତ୍ର ହରି ନେଲା ସତ। ମରୁ ବଲି କରି ମାଇ ଗୋ ଜଲେ ଫିକି ଦେଲା ଏକା। ଆରେ ମରୁ ବଲି କରି ମାଇ ଗୋ ଜଲେ ଫିକି ଦେଲା ଏକା ରସଲତା ଗୋ ମାଇ ଭାନୁସୁତା। 2 ନମ୍ବରରେ କାମଦେବକେ ଚୁରେଇ ନେଲା। ଆର୍ ଇ ଏଡ଼କି ଟିକେ ଛୁଆ ଥିଲେ କାଁ କରବା ବେଲା? ଆର୍ ପାଏନ୍ ଭିତରକେ ତାକେ ମରୁ ବୋଲିକରି ଫିକି ଦେଲା ବାବୁ। ଦଇବେ ଜାଲେ ପଡ଼ିଲା ଧୀବର ପାଇଲା ଏକା। ଆର୍ ଦଇବେ ଜାଲେ ପଡ଼ିଲା ଧୀବର ପାଇଲା ଏକା ରସଲତା ଗୋ ମାଇ ଭାନୁସୁତା। ସେ କାମଦେବକେ ଯେନ୍ ମାଛଟା ଗିଲି ଦେଇଛେ ବାବୁ। ବେଲ୍ ବେଲ୍। କିଛି ଦିନ ଭିତରେ ଧୀବର ତାର ମାନେ ଜାଲ ଖେଲିଗଲା ବାବୁ। ଆଚ୍ଛା, ଆଚ୍ଛା। ଦଇବି ବଲରେ ସେ ମାଛଟା ଆସିକରି ଧୀବରର ଜାଲରେ ପଡ଼ିଗଲା। ପଡ଼ିଗଲା। ତ ସେ ମାଛକେ ଧୀବର କେନ୍ତା କଲା? କେନ୍ତା କରିଛେ? ଆଗ ସେ ମାଛକୁ ସେ ଧୀବର, ହଁ ମାଇ ଗୋ, ବିକିଲା ସମରା କର ଗୋ, ବିକିଲା ସମରା କର। ସେ ଧୀବର ସେ ମାଛକେ ନେଲା, ହଁ, ହଁ। ଆର୍ ସେ ସମରା ହସ୍ତରେ ବିକି ଦେଲା। ବିକି ଦେଲା। ତ ସେ ସମରାସୁର କେନ୍ତା କଲା? କେନ୍ତା କରିଛେ? ଆଗ ମାଛ କାଟନ୍ତେ ମିଲିଲା ସୁନ୍ଦର ନନ୍ଦନ ଏକା। ଆର୍ ମାଛ କାଟନ୍ତେ ମିଲିଲା ସୁନ୍ଦର ନନ୍ଦନ ଏକା ରସଲତା ଗୋ ମାଇ ଭାନୁସୁତା। ଯେତେବେଲେ ସମରାସୁର ସେ ମାଛକେ ନେଇକରି କାଟିଦେଲା, ଗୁଟେ ସୁନ୍ଦର ନନ୍ଦନ ବାହାରିଲା। ପାଇଗଲା। ତ କେନ୍ତା କଲା? କେନ୍ତା କଲା? ଆଗୋ ସେ ପୁତ୍ରକୁ ଦୈତ୍ୟ ନେଲା, ଆର୍ ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ସେ ପୁତ୍ରକୁ ଦୈତ୍ୟ ନେଲା, ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ସେ ପୁତ୍ରକୁ ରତି ଦେବୀ ଯତନେ ପାଲିଲେ ଏକା। ଆର୍ ସେ ପୁତ୍ରକୁ ରତି ଦେବୀ ଯତନେ ପାଲିଲେ ଏକା। ରସଲତା ଗୋ ମାଇ ଭାନୁସୁତା। ସେ ପୁତ୍ରକେ ସମରାସୁର ନେଲା ଆର୍ ରତି ଦେବୀକେ ଦେଇଦେଲା, ତୁଇ ତାକେ ପାଲି ପୋଷିକରି ବଡ଼ କର ବଏଲା ବାବୁ। ସଖା, ତ ଯେତେବେଲେ ପାଲି ପୋଷିକରି ବଡ଼ କର ବଏଲା, ସେ ଜାଗାରେ କେନ୍ତା ହେଲା? କେନ୍ତା ହେଇଛେ? ଆଗୋ ଦିନେ ବ୍ରହ୍ମାଙ୍କର କୁମାର ହଁ ନାଇଁ ଗୋ ମିଲିଲେ ସମରାପୁର ଗୋ, ମିଲିଲେ ସମରାପୁର। ଆଗୋ ଦିନେ ବ୍ରହ୍ମାଙ୍କର କୁମାର, ହଁ ନାଇଁ ଗୋ ମିଲିଲେ ସମରାପୁର ଗୋ, ମିଲିଲେ ସମରାପୁର। କାମଦେବ ରତିଙ୍କୁ ସେ ସଙ୍ଗେ ମିଶାଇଲେ ଏକା। ଆର୍ କାମଦେବ ରତିଙ୍କୁ ସେ ସଙ୍ଗେ ମିଶାଇଲେ ଏକା। ରସଲତା ଗୋ ମାଇ ଭାନୁସୁତା। ଯେତେବେଲେ ବ୍ରହ୍ମାଙ୍କର କୁମାର ହେଲେ ନାରଦ ମହର୍ଷି, ସେ ନାରଦ ଯାଇକରି ଯେତେବେଲେ ଦୁହି ଲୋକକେ ତୁମେ ପତି ପତ୍ନୀ ବୋଲିକରି ଯେତେବେଲେ ମିଶେଇ ଦେଲେ ବାବୁ, ଇ ସମୟକେ କେନ୍ତା ହେଲା? କେନ୍ତା ହେଇଛେ? ଆଗୋ କାମଦେବ ସମରାର ଯୁଦ୍ଧ ହେଲା ଘୋରତର ଗୋ, ଯୁଦ୍ଧ ହେଲା ଘୋରତର। କାମଦେବ ଆର୍ ସମରାସୁର ଯେତେବେଲେ ଯୁଦ୍ଧ ହେଲା, ଆଗୋ କାମଦେବ ମାରିଦେଲେ, ସମରା ମରିଲା ଏକା। କାମଦେବ ମାରିଦେଲେ, ସମରା ମରିଲା ଏକା। ରସଲତା ଗୋ ମାଇ ଭାନୁସୁତା। କାମଦେବ ଯେତେବେଲେ ସମରାସୁରକେ ମାରିଦେଲେ, ସମରାସୁର ମରିଗଲା। ତାପରେ କେନ୍ତା ହେଲା ବାବୁ? କେନ୍ତା ହେଇଛେ? ଆଗୋ ସମରାସୁରକେ ମାରି, ହଁ ମାଇ ଗୋ, ଗଲେ ଦ୍ୱାରିକା ନଗରୀ ଗୋ, ଗଲେ ଦ୍ୱାରିକା ନଗରୀ। ସଖା, ସେଇ ସମରାସୁରକେ ମାରିଦେଲେ, ଇନେ ଆର୍ କାଁ କରମୁ ଯେତେବେଲେ ବୋଇଲେ ଆର୍ କାମଦେବ ଆର୍ ରତି ଦ୍ୱାରିକା ନଗରକେ ଗଲେ। ପଲେଇ ଆଇଲେ। ସେଇ କାମ ଯେତେବେଲେ ପଲେଇ ଯାଇଛନ୍, ଆଗୋ କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। ଆଚ୍ଛା। କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। ରସଲତା ଗୋ ମାଇ ଭାନୁସୁତା। ସେଇ ଦ୍ୱାରିକାକେ ଯେତେବେଲେ ପଲେଇ ଗଲେ, କାମଦେବ ନାମ ଲୁପ୍ତ ହେଇଗଲା। ପ୍ରଦ୍ୟୁମ୍ନ ବୋଲିକରି ତାର ନାମ ହେଲା। ହେଲା। ଆଗୋ ବ୍ରହ୍ମ ପୁରାଣକୁ ଦେଖ, ଯଦି ଲାଗୁଛି ସନ୍ଦେହ ଗୋ, ଯଦି ଲାଗୁଛି ସନ୍ଦେହ। ବ୍ରହ୍ମ ପୁରାଣକୁ ଦେଖ, ଯଦି ଲାଗୁଛି ସନ୍ଦେହ ଗୋ, ଯଦି ଲାଗୁଛି ସନ୍ଦେହ। ପୁରାଣକୁ ପଢ଼ି ଲେଖିଛନ୍ତି କିରଟିର ବେଟା। ଆରେ ପୁରାଣକୁ ପଢ଼ି ଲେଖିଛନ୍ତି କିରଟିର ବେଟା, ରସଲତା ଗୋ ମାଇ ଭାନୁ ସୁତ। ସଖା, ହେଲା କି ନେ ମାଇ ଘରକେ ପତ୍ର? ବ୍ରହ୍ମ ପୁରାଣରେ ପ୍ରମାଣ ଅଛେ ବୋଲ। ଇହାଦେ ହେଲା କି ନି ଗୋ ମାଉସୀ? ଯେନ୍ ହେଲେ ବହୁ। ୱା, ୱା। ଇହାଦେ ହେଲା କି ନି ବୋଲଛନ୍? ନନି। ହଁ। ହେଲାନ ବୋଲେ ଘରକେ ଯ ଯନ ବୋଲ। ହେଲାନ ବୋଲେ ଘରକେ ଯ ଯନ। ବୁଆ, ତମେ ପରେ ସମ୍ପୂର୍ଣ୍ଣ ନା। ହଏ। ଆର୍ ଘରକେ ଯିମୁ। କାଁ ବୋଲୁଥିଲେ ମାଇ ଘରେ? ମୁଇଁ ପଦ୍ମ ପତ୍ରରେ ଜନ୍ମ ହେଇଥିଲି, ଛୋଟ ଛୁଆ ହେଇକରି। ବେଶ, ବେଶ। ସେନୁ ଧନେଶ୍ୱର ମୋର ପିତା ନେଇଥିଲେ। ହଏ। ସତ୍ୟବତୀ ମାତା ପାଳନ କରିଥିଲେ। ବେଶ, ବେଶ। ଭୀମ ଭୋଇ ନାମ ଦେଇଥିଲେ ବୋଲିଛନ୍। ଇ ଲେଡିଜ ଲୋକଟେ ଇଆରା ଜନମ ନଉଛନ୍। ହେଥିର୍ ଲାଗି ପଚରାମି ଇହାଦେ ଫିର୍। କେନ୍ତା ସମ୍ପୂର୍ଣ୍ଣ ନାକ ଯେ ଜଣା ପଡ଼ବା। ହଏ। ପଚର, ପଚର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଶ୍ରୀମତୀ, ଆରେ ଭୀମ ଭୋଇ ଯେ ପୁରୁଷ ଅଟନ୍ତି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଶ୍ରୀମତୀ, ଆରେ ଭୀମ ଭୋଇ ଯେ ପୁରୁଷ ଅଟନ୍ତି। ଆଗୋ ସ୍ତ୍ରୀ ହେଲେ କେଉଁ ପରି, ଆଗୋ ସ୍ତ୍ରୀ ହେଲେ କେଉଁ ପରି, ଆର୍ ପୁରାଣ ମଧ୍ୟରୁ କହିବ ବୁଝାଇ। ଅଏଠୁ ଲେଖେ ବିଚାରି ଗୋ ସୁନ୍ଦରୀ। ପୁରାଣ କହିବ ଗୁରି। ଭୀମ ଭୋଇ ଯେ ପୁରୁଷ ଅଟନ୍ତି, ସ୍ତ୍ରୀ କେନ୍ତା କରି ହେଲେ କହେବେ? ଆର୍ କେନ୍ ପୁରାଣ ଥି ଅଛେ ଯେ କହେବେ? ନନ୍ଦଲାଲା। ନନିଲା। ହଁ ଲୋ। ବାବୁ, କେନ୍ତା କରି ସ୍ତ୍ରୀ ହେଲ? ହଁ। ଆର୍ କେନ୍ ଗାନୁ ମୋର୍ ସାଙ୍ଗେ ଭେଟ୍ ପଡ଼ିଥିଲ ବୋଲୁଛନ୍। ହଁ। ଆର୍ ଏଟା କେନ୍ ପୁରାଣରେ ବୋଲୁଛନ୍? ହଁ। ନନି, ହଁ। ବାବୁ ଯେତେବେଲେ ମରିଗଲେ, ହଁ। ଦାରୁ ବ୍ରହ୍ମ ହେଇକରି ପୁରୀନେ ଜଗନ୍ନାଥ ହେଇକରି ପୂଜା ପାଇଲେ। ହଁ। ମୁଇଁ ଯେତେବେଲେ ମରିଗଲି, ମୁଇଁ ଆଦିମାତା ରୂପେ ଜନମ ହେଲି। ହଁ। ନନି, ବାବୁ କେନ ଭେଟ୍ ପଡ଼ିଥିଲ ମୋର୍ ସାଙ୍ଗେ ବୋଲୁଛନ୍। ହଁ। ଶୁଣୁଥ ବୋଲ। ଶୁଣୁଥ। କହିଦିଅ। ପୃଥିବୀର ଭାରା ସହି ନା ପାରି ବସୁଧା ମାତା ଯେ କଲେ ଗୁହାରି ଯେ କହିଲେ, ଶୁନ ପୁରୁଷ, ଆର୍ ମତପୁରେ ଆମେ ଜନମ ହଇମୁ। ଆଗୋ ମତପୁରେ ଆମେ ଜନମ ହଇମୁ। ଧୁଲିଆ ବାବା ହଇନ କଲି ନାସି, ସତ ଯୁଗ ହେବ ଆସି। ସତ ଯୁଗ ହେବ ଆସି କଲି ନାସି, ସତ ଯୁଗ ହେବ ଆସି। ନନି, ବସୁଧା ମାତା କାଣା ବୋଲସନ୍ ଜାନିଛ? ହେ ପ୍ରଭୁ, ଅନାଦି ପୁରୁଷକେ ଗୁହାରି କରସନ୍। ଇ ବାବୁ ଅନାଦି ହେଇଥିଲେ, ଇ ବାବୁ ଅନାଦି ରୂପେ ଥିଲେ। ନନି, ହଁ। ମୁଇଁ ପୃଥିବୀର ଭାରାକେ ସହି ନାଇଁ ପାରେ। ହଁ। କିଛି ଗୁଟେ ଉପାୟଟେ କର ବୋଲସନ୍। ଅନାଦି ପୁରୁଷ କାଣା ବୋଲସନ୍ ଜାନିଛ? କାଣା ବୋଲସନ୍? ଗୋ ବସୁଧା ମାତା, ତୁମେ ଚିନ୍ତା ନାଇଁ କର। ଆହା। ମୁଇଁ ଧୁଲିଆ ବାବା ହେଇକରି କଲିଯୁଗକେ ଜନମ ହେଇକରି ଯାଉଛେଁ। କଲିଯୁଗେ ସମସ୍ତଙ୍କୁ ବିନାଶ କରମି ବୋଲିଥିଲେ। ସେ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ସେ କାଲେ ଆଦି ମାତା କହନ୍ତି ଯେ ଅନାଦିଙ୍କର ମୁଖ ଚାହିଁ, ମୁଇଁ ତୁମର ସଙ୍ଗେ ମର୍ତ୍ତପୁର ଯିମି, ସେବା କରୁଥିମି ରହି ପ୍ରାଣ ସାଇଁ, ସେବା କରୁଥିମି ରହି। ସେବା କରୁଥିମି ରହି ପ୍ରାଣ ସାଇଁ, ସେବା କରୁଥିମି ରହି। ନନିଲ, ମୁଇଁ ଆଦି ମାତା ହେଇଥିଲି। ହଁ। ମୁଇଁ ବାବୁକେ କାଣା ବୋଇଲି ଜାନିଛ? କାଣା କହେଲ? ହେ ପ୍ରଭୁ, ମୁଇଁ ଇ ଜାଗାରେ ଥିମି ଯେ କାଣା କରମି? ମୁଇଁ ବି ତୁମର ସାଙ୍ଗେ ଯିମି ଯେ, ମୁଇଁ ତୁମର ସେବା କରମି ବଏଲି। ବାବୁ, ସେ ଜାଗାରେ କାଣା ବୋଲିଛେ ଜାନିଛ? କାଣା ବୋଲି କହିଥିଲେ? କାଣା ବୋଇଲେ ଜାନିଛ? ଅନାଦି କହନ୍ତି ଗୋ ଆଦି ଶକ୍ତି, ପୁରୁଷ ରୂପରେ ହେବ ଉତ୍ପତ୍ତି ଯେ, ବହିବି ମୋ ଭଇ ନାମ। କାଙ୍କଣ ନଗ୍ରରେ ଦୁହେ ଭେଟ ହେମା। ଆଗୋ କାଙ୍କଣ ନଗ୍ରରେ ଦୁହେ ଭେଟ ହେମା। ଲେଖେ ଓ ଏଠୁ ଜ୍ଞାନ ନାରାୟଣ, ପଢ଼ ଲେଖ ପୁରାଣ। ଶୁଣ ବାବୁ, କାଣା ବଏଲେ ମତେ ଜାନିଛ? ହଁ। ଯଦି ତୁମେ କଲିଯୁଗକେ ଜନମ ହେଇକରି ଯିବ, ହଁ। ତୁମେ ସ୍ତ୍ରୀ ହେଇକରି ନାଇଁ ଯିବ। ହଁ। ତୁମେ ଭୀମ ଭୋଇ ରୂପେ ଯିବ, ପୁରୁଷ ରୂପେ ତୁମେ ଭୀମ ଭୋଇ ହେଇକରି ଯିବ ଯେ, ଆମେ କାଙ୍କଣ ନଗରରେ ଦୁହିଟା ଭେଟ ପଡ଼ମା ବୋଲିଥିଲେ। ନନି, ବାବୁ ଅନାଦି ହେଇଥିଲେ, ହଁ। ଆର୍ ମୁଇଁ ଭୀମ ଭୋଇ ହେଇଥିଲି। ଆମେ କାଙ୍କଣ ନଗରୀରେ ଦୁଇଟା ଭେଟ ପଡ଼ିଥିଲୁ ବାବୁ ସାଙ୍ଗେ। ହଁ। ଏଟା ଅଲେଖ ପୁରାଣରେ ଅଛେ, ଖୋଜଲେ ପାଇବ। ଯଦି ନାଇଁ ପାଇବ ବଏଲେ, ଆମର ଠୁକୁରୁନିକେ ଛୋକର ମାଲକେ ଯିବ ଯେ ଆନବ। ଯେନ୍ଟା ପଚରେଇଥିଲ ହେଟା ହେଲା କାଁ ବଲ? ହେଲା କାଁ? ଯେନ୍ଟା ପଚରେଇଥିଲୁ ହେଲା। ସେଟା ହେସରା ସିନା କହେଲ। ନନିଲା। ବାବୁ ବେଲେ ଯେ ମୋର୍ ପୁଅକେ ମାଛ୍ ଗିଲି ଦେଲା ବଏଲେ। ହେ ମାଛ୍‌ର କଥା ଫେର୍ ପଚରାମି। ଛାଡ଼େ ନେ ବାବୁ, ଯେନ୍ କାଲେ ତ୍ରିନାଥ କୃଷ୍ଣ ମୁଇଁ ବୋଲିଛନ୍। ହଁ। ଆଜ୍ ଛାଡ଼େ ନେ, ଫେର୍ ପଚରାମି। କେତେ ଜାନିଛେ ଯେ ଆସୁ, 12 ବାଜଲେ ବି ଚିନ୍ତା ନାଇଁ ନେ। ଶୁଣୁଥ। ହଁ। ନନିଲା, କେତେ ପଚରାବ ଯେ ପଚରା ବୋଲୁଛ। ହଁ। ହେ ରାଧିକା ବୋଲନ୍ତି ନନ୍ଦ ନନ୍ଦନ, ଆର୍ ମତ୍ସ୍ୟ ଗିଲିଥିଲା ତୁମ ନନ୍ଦନ ଯେ, ସେ ମତ୍ସ୍ୟର ନାମ କିସ? ଆରି ସଭା ମଧ୍ୟରେ ବୁଝାଇ କହିବ, ଆଗ ଏ ସଭା ମଧ୍ୟରେ ବୁଝାଇ କହିବ, ମନରେ ମୋର ସନ୍ଦେହ ଜଗଦୀଶ, ମୂର୍ଖ ଏଠୁର ବାସ। ମୂର୍ଖ ଏଠୁର ବାସ ଜଗଦୀଶ, ମୂର୍ଖ ଏଠୁର ବାସ। ନନି, ବାବୁ ବୋଲିଥିଲେ ମୋର୍ ପୁଅକେ ମାଛ୍ ଗିଲି ଦେଲା ବୋଇଲେ। କେନ୍ ମାଛ୍ ଗିଲିଥିଲା ଯେ ମାଛ୍‌ର ନାଁ କହିଦେବେ। ଆଉ ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ପତ୍ରେ ଆସ ତ। କେନ୍ ମାଛ୍ ଗିଲିଥିଲା ଯେ ସେ ମାଛର ନାଁ କହବ। ଭାକୁର ମାଛ। କେନ୍ ପୁରାଣରେ ଅଛେ ସେଟା କହବ। ଭାକୁର ମାଛ ଦେଖିଛୁ? ସେ ବଡ଼ ମୁଡ୍। ସଖା, ଆଗୋ ଶୁଣ ଶୁଣ ପ୍ରାଣଧନ ଦେଇ କରି ମନ। ଆର୍ ଯାହା ପଚାରିଛ ମତେ କର ଗୋ ଶ୍ରବଣ। ତ ମାଛର ନାଁ କାଏନା? ଆଗୋ ବୃହତ ଯେ ବୋଲି କରି ସେ ମାଛର ନାମ। ଆର୍ ବ୍ରହ୍ମ ପୁରାଣର ମାଏ ହୋଇଛି ରଚନ। ସେ ମାଛର ନାଁ ହଉଛେ ବୃହତ। ସେ ବୃହତ ମାଛ ମୋର ପୁତ୍ର ସେ କାମଦେବକେ ଗିଲିଥିଲା। ଆର୍ ଇଟା ବ୍ରହ୍ମ ପୁରାଣରେ ପ୍ରମାଣ ଅଛେ। ଆଗୋ ଯାହା ପଚାରିଲ ମତେ ଶୁଣିଲ ଗୋ ସହି। ଆର୍ ବ୍ରହ୍ମ ପୁରାଣର କଥା ଅଏଠୁ ଲେଖଇ। ହେଲା କି ନାଇଁ ବୋଲ? କେନ୍ ଆଲୋ ବହୁ? ହେଲା କି ନି ବୋଲଛନ୍? ନନିଲା। ହଏ। ହେଲାନ ବୋଲେ ତୁମର ଘରକେ ଯାଅ ଯାନ, ସକାଲ ପାଇଲାନ ବୋଲ। ଏ, ହେଲାନ ବୋଲେ ଘରକେ। କେନ୍ତା ସପୁର ନାଗ ଯେ ଲାଷ୍ଟ ଇହାଦେ ମୁଇଁ ଛାଡୁଛେଁ, ଦେଖ ଟିକେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ କିଶୋରୀ, ଆଗୋ ଭୀମ ଭୋଇ ଯେ ରାଜା ହୋଇକରି କଲିରେ ହେଲେ ଉତ୍ପତ୍ତି। ଆରେ କେଉଁ ଗ୍ରାମ ଠାରେ ଗୋ ରାଧା ବେଶ ଧରି, ଆଗୋ କେଉଁ ଗ୍ରାମ ଠାରେ ରାଧା ବେଶ ଧରି ଚିହ୍ନିଲ ଜଗତର ପତି ଗୋ ସଜନୀ, ଚିହ୍ନିଲ ଜଗତର ପତି। ଭୀମ ଭୋଇ ରାଧା ବେଶକେ ଧରିକରି କଲିରେ ଉତ୍ପତ୍ତି ହେଲେ। କେନ୍ ଗାଁରେ ରାଧା ବେଶକେ ଧରିକରି ଜଗତର ପତିକେ ତୁମେ ଚିହ୍ନିଥିଲ ଯେ କହେବ? ଆଗୋ ଭିକ୍ଷା ମାଗି ଗଲେ ଅନାଦି ହରି, କିସ ଭିକ୍ଷା ଦେଇଥିଲ ସୁନ୍ଦରୀ, ଆଗୋ ପୁରାଣ କହିବ ଫେରି, ଏ ପ୍ରାଣଧନ। ହଁ ମାଇଗୋ, ଅଏଁଠୁ କଲେ ରଚନା। ଭିକ୍ଷା ଯେତେବେଲେ ଅନାଦି ହରି ମାଗି ଯାଇଥିଲେ, ତୁମେ ସେନେ କାଏଁ ଭିକ୍ଷା ଦେଇଥିଲ, ସେ କଥା କହେବ, କେନ୍ ପୁରାଣ ଥି ଅଛେ କହେବ। ନନୀଲା, ତୁମେ ତ ଭୀମ ଭୋଇ ହେଇଥିଲ। ନନୀ, ତୁମେ କେନ୍ ଜାଗାନୁ ସ୍ତ୍ରୀ ହେଲ? ରାଧା ବେଶକେ ଧଇଲ। ରାଧା ବେଶ ଧଇଲ। ଆର୍ ଅନାଦି ପୁରୁଷକେ କାଣା ଖାଇବାର୍କେ ଦେଇଥିଲ ବୋଲୁଛନ୍। ନନୀ, ଏଇଟା କେନ୍ ପୁରାଣରେ ଅଛେ ବୋଲଛନ୍। ହଁ, ହଁ। ନନୀ ଲୋ, ମା ବେଲେ ଶୁଣୁଥ ବୋଲ। କହିଦିଅ। ହେ ରାଧିକା ବୋଲନ୍ତି ଶୁଣ ଶ୍ରୀ ହରି, ତହୁଁ କିଛି ଦିନ ଅନାଦି ହରି ଯେ ଢେଙ୍କାନାଳ ଗ୍ରାମ ଗଲେ, ବ୍ରହ୍ମ ଅଗ୍ନି ଜାଳି ହେ ଦେବ ମୁରାରୀ, ଆଗ ବ୍ରହ୍ମ ଅଗ୍ନି ଜାଳି ହେ ଦେବ ମୁରାରୀ, ଦୀକ୍ଷା ଶିକ୍ଷା ତହିଁ ଦେଲେ ଗିରିଧାରୀ, ଗଲେ କାଙ୍କଣ ନଗରୀ, ଗଲେ କାଙ୍କଣ ନଗରୀ ଗିରିଧାରୀ, ଗଲେ କାଙ୍କଣ ନଗରୀ। ନନୀଲା, କିଛି ଦିନର ପରେ ଅନାଦି ହରି ଢେଙ୍କାନାଳ ଗ୍ରାମକେ ଗଲେ। ନନୀ, ସେ ଜାଗାରେ ବ୍ରହ୍ମ ଅଗ୍ନି ଜାଲି କରି ତାକର ଭକ୍ତମାନକୁ ଦୀକ୍ଷା ଶିକ୍ଷା ଦେଲେ। ଆର୍ କାଙ୍କଣ ନଗରୀକେ ଗଲେ। ହଁ, ହଁ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଭୀମ ଭୋଇ ମତେ ମିଲିଲେ ତହିଁ, ଆଗୋ ଭୀମ ଭୋଇ ମତେ ମିଲିଲେ ତହିଁ, ଭିକ୍ଷା ମାଗିଲେକ ଜଗତ ସାଇଁ ଯେ, ଜାଣିଲେକ ଭୀମ ଭୋଇ, ଜାଣିଲେକ ଭୀମ ଭୋଇ ଗୋ ମାଧୋଇ, ଜାଣିଲେକ ଭୀମ ଭୋଇ। ନନୀଲା, ସେନୁ ଯେତେବେଲେ ମତେ ଭିକ୍ଷା ମାଗି ଆସନ୍, ମୁଇଁ ସେନୁ ଜାନି ପାଏସି, ଏଟା ମୋର୍ ସ୍ୱାମୀ ଆନ୍, ଅନାଦି ଭେଷ ହେଇଛନ୍, ଆର୍ ମତେ ଭିକ୍ଷା ମାଗି ଆସିଛନ୍ ବଲସନ୍। ମୁଇଁ ସେ ଜାଗାରେ କାଣା କରସି ଜାନିଛୁ? କେନ୍ତା କରସ? ନନୀ, ଅନାଦିକୁ ଚାହିଁ ଭୀମ ଯେ କହନ୍ତି, ହୀନ ଜାତି ଅଟେ ମୁଇଁ, କିପରି ମୋ ଘରେ ଭିକ୍ଷା ଯେ କରିବ? ଆଗୋ କିପରି ମୋ ଘରେ ଭିକ୍ଷା ଯେ କରିବ? ହସିଲେ ଜଗତ ସାଇଁ ଭାବଗ୍ରାହୀ, ହସିଲେ ଜଗତ ସାଇଁ। ନନୀଲା, ମୁଇଁ ସେନା ବଲସି ଯେ ମୁଇଁ ତ ହୀନ ଜାତି ଅଛେଁ। ହେ ପ୍ରଭୁ, କେନ୍ତା କରି ମୋର୍ ହାତେ ତୁମେ ଭିକ୍ଷା କରବ ବଲସି। ସେନ ବାବୁ ହସି ଦେସନ୍, ହସି ଦେସନ୍ ଆର୍ କାଣା ବଲସନ୍ ଜାନିଛ? କାଣା ବଲିକରି କହେସନ୍? ଅନାଦି କହନ୍ତି ହେ ଭୀମ ଭୋଇ, ବ୍ରହ୍ମ ଭକ୍ତିରେ ଭେଦ ଫେଦ ନାଇଁ ଯେ ପୁରୁଷ ତିରିକି ଜାଣ, ଏମାନେ ଯେ ଦୁହେ ଜାତି ଭେଦ ହେଲେ। ଦୁନିଆରେ ଖାଲି ଦୁଇଟା ନା ଜାତି। ଦୁଇଟା ଖାଲି ସ୍ତ୍ରୀ ପୁରୁଷ। ଗୁଟେ ପୁରୁଷ ଜାତି, ଆର୍ ଗୁଟେ ସ୍ତ୍ରୀ ଜାତି। ଗୁଟେ ସ୍ତ୍ରୀ ଜାତି। ନନେ, ଏମାନେ ଯେ ଦୁହେ ଜାତି ଭେଦ ହେଲେ, ଆଗୋ ଶାସ୍ତ୍ରରେ ଅଛି ପ୍ରମାଣ ବାପ ଧନ, ଶାସ୍ତ୍ରରେ ଅଛି ପ୍ରମାଣ। ନନିଲା, ଆମେ ତ ଦୁହି ଜଣ ସ୍ୱାମୀ ସ୍ତ୍ରୀ ଆଉଁ। ଆମ ଠାନେ କାଇଁ ନାଇଁ ପାଇଲ ତୁମେ ଜାତ ଭେଦ। ବ୍ରହ୍ମ ଭକ୍ତିରେ ଜାତି ଭେଦ ନାଇଁ। ତୁମେ ମତେ ଦିଅ ଯେ ମୁଇଁ ଖାଇମି ବୋଇଲେ। ସେନ ମୁଇଁ କାଣା କଲି ଜାନିଛ? ତହୁଁ ଭୀମ ଭୋଇ ତୁରିତେ ଗଲେ, ରାଧା ରୂପ ଗୋଟି ଧାରଣ କଲେ ଯେ, ପାଗ ସଜାଡ଼ିଲେ ପୁଣ, ନୈବେଦ୍ୟ ଭଞ୍ଜନ ପଞ୍ଚାମୃତ ପୁଣ, ଆଗୋ ନୈବେଦ୍ୟ ଭଞ୍ଜନ ପଞ୍ଚାମୃତ ପୁଣ, ଦେଲେ ଅନାଦି ଚରଣ ନାରାୟଣ, ଭୁଞ୍ଜିଲେ ଅନାଦି ପୁଣ। ଭୁଞ୍ଜିଲେ ଅନାଦି ପୁଣ ନାରାୟଣ, ଭୁଞ୍ଜିଲେ ଅନାଦି ପୁଣ। ନନିଲ। ହଁ ଲୋ। ସେନୁ ମୁଇଁ ଯାଏସିଁ, ହଁ। ମୋର୍ ମନ୍ଦିରକେ ମୁଇଁ ସେନୁ ଯାଏସିଁ, ହଁ। ଆର୍ ମୋର୍ ରୂପ୍ ମୁଇଁ ଧାରଣ କରସିଁ, ମୋର୍ ସାଜ ଅଲଙ୍କାର ପିନ୍ଧସି, ମୁଇଁ ରାଧା ବେଶ ଧରସିଁ, ହଁ। ଆର୍ ବାବୁକେ ନୈବେଦ୍ୟ ଭଞ୍ଜନ ପଞ୍ଚାମୃତ ପୁଣ, ହଁ। ନେଇକରି ମୁଇଁ ବାବୁକେ ସେନୁ ଖାଇବାର୍କେ ଦେଇଛେଁ। ହଁ। ବାବୁ ବୋଲିଥିଲେ କେନ୍ ପୁରାଣରେ ଅଛେ ବୋଲିଛନ୍। ହଁ, ହଁ। ଅଲେଖ ପୁରାଣ ହେ ନାରାୟଣ, ପଢ଼ି ଥରେ ଦେଖ ଅଛି ପ୍ରମାଣ। ନାରାୟଣ ପଦ ଏଠୁ କଲେ ରଚନା। ନନିଲ। ହଁ ଲୋ। ଅଲେଖ ପୁରାଣରେ ଅଛେ, ହଁ। ଖୋଜିଲେ ପାଇବ, ଯଦି ନାଇଁ ପାଇବ ବୋଲେ ଆମର ଠୁକୁରୁନିକେ ଛୁକରମାଲକେ ଯିବ ଯେ ଆନବ ବୋଲ। ପ୍ରକୃତିଟା ଆମର ମାଇ ଆବ। ଏ ମା ଶୁଣି ରାଧିକା ହୋଇଲେ ମୌନ। ଓହୋ ମଦନ ମାରତୀ ନନ୍ଦ ନନ୍ଦନ।